ବୋଲ ଗୋଲୋକ ବିହାରୀ ବିଷ୍ଣୁଙ୍କର ଜୟ। ବୋଲ ଗୋଲୋକ ବିହାରୀ ବିଷ୍ଣୁଙ୍କର, ବୋଲ ଗୋଲୋକ ବିହାରୀ ବିଷ୍ଣୁଙ୍କର। ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ତ ଫ୍ରେଣ୍ଡ, ଆମେ ସମସ୍ତେ ଆସିଛୁ ଗୁଟେ ଜାଗାକେ, ସେଟା ହଉଛେ ଇନ୍ଦ୍ର ଦରବାର। ଆମର୍ ବରଗଡ଼ରେ ହଉଛେ, ଆମର୍ ଗୋବର୍ଦ୍ଧନ ପୂଜା ହଉଛେ, ତ ସେଥିର୍ଲାଗି ଇନ ଲାଗିଛେ ଇନ୍ଦ୍ର ଦରବାର। ତ ଦେଖୁନ୍, ଇନ୍ଦ୍ର ଦରବାରରେ କେତେ ସାରା ଭିଡ଼ ହେଇଛନ୍ ଫ୍ରେଣ୍ଡ। ଆଉ ଅଲରେଡ଼ି ମୁଇଁ ଟିକେ ଲେଟ୍ ହେଇଥିଲି ନ, ବାକି ଭିଡ଼ିଓ ନାଇଁ ବନେଇ, ଟିକେ ବି ବନେଇ ଦେଇଛେଁ। ଦେଖୁନ୍ ଆପଣଙ୍କୁ ଷ୍ଟାର୍ଟିଂ ଭିଡ଼ିଓ ହେଲା, କେତେ ଭିଡ଼ ହେଇଛନ୍ ଦେଖୁନ୍, ବହୁତ ଦୁଇ ଆଡ଼େ ପୁରା ଫୁଲ୍ ହେଇଛନ୍, ଆଉ ଅଧା ଲୋକ୍ ତ ପୁରା ଠିଆ ହେଇଥିଲେ। ବହୁତ ଭିଡ଼ ହେଇଥିଲେ ଫ୍ରେଣ୍ଡ, ଦେଖଉଛେଁ ଆପଣଙ୍କୁ ଟିକେ ବି ତାର ଝଲକ। ତାପରେ ଦେଖୁନ୍, ଆମର ସବୁ ଛୁଆମାନେ ରେଡ଼ି ହେଇସାରିଲେନ, ଆଉ ମିଷ୍ଟି ବି ରେଡ଼ି ହେଇସାରିଥିଲାନ। ତ ଦେଖୁନ୍, ସବୁ ଛୁଆମାନେ ଚିହ୍ନବାଟା ମୁସ୍କିଲ ହେଇଯାଏସି ମତେ ଇନ, ମିଷ୍ଟି ତ ହଜି ଯାଏସି ଥରେ ଦୁଇଥର, ମୁଇଁ କେନ୍ ଗଲା ମୋର୍ ଛୁଆ ବୋଲି ନଉରୁଥିସି। ତ ଏଇଟା ବଇଛେ ମୋର୍ ପୁଚକୁଡ଼ୁ, ମୋର୍ ଫୁଲବାଲି। ତ ତାପରେ ଦେଖୁନ୍, ଇନ୍ଦ୍ର ମହାରାଜ ଆସିଲେ, ବୋଲେ ଇନ୍ଦ୍ରଦେବ ଆସିଲେ, ଇନ୍ଦ୍ରଦେବ, ଚନ୍ଦ୍ରଦେବ ସମସ୍ତେ ଆସିଲେ। ଆଉ ପ୍ରୋଗ୍ରାମଟା ତାପରେ ଆଗରୁ ଅଲରେଡ଼ି ଷ୍ଟାର୍ଟ ହେଇଥିଲାନ, ଡାନ୍ସ ମାନେ ହେଇସାରିଥିଲାନ, ତାପରେ ଆସିଲେ। ବାକି ଏ ଟାଇମ୍ରେ ମିଷ୍ଟି ଟିକେ ଡରସି ତ ହେଥିର୍ଲାଗି ସାଇଡ୍ ହେଇଯାଇଛେ। ସେ ଟିକେ କେନ୍ତା ଯେ କଂସ ମହାରାଜ କେନ୍ତା କିଛି ବି ଡ୍ରାମା କିଛି ରୋଲ୍ ହଉଥିବା ନା, ସେ ଡରସି, ତ ସେଥିର୍ଲାଗି। ତ ଏଇଟା ଦେଖୁନ୍, ଏଇଟା ହଉଛନ୍ ଚନ୍ଦ୍ରଦେବ। ଆଉ ସାଇଡ୍ ଯେନ୍ ଥିଲେ ଡଗର, ଡଗର ନା କାଁ ଗୁଟେ କହୁଥିଲେ। ତ ଆମେ ଏଇଟା ହସୁଥିଲୁ କାଁ, ସେମାନେ ପୋଜ୍ ଦଉଥିଲେ, ଆମେ ଭିଡ଼ିଓ ମୁଇଁ ବନଉଥିଲି, ଆଉ ସେମାନେ ଫଟୋ ବୋଲିକି ପୋଜ୍ ଦଉଥିଲେ, ତ ହସୁଥିଲୁ ଆମେ ଟିକେ। ଆମେ କଥାବାର୍ତ୍ତା ଲାଗୁଥିଲୁ, ମୁଇଁ କହୁଥିଲି ଭ୍ଲଗ୍ ଲାଇଆ ବୋଲି। ତାପରେ ଆମର ଫୁଲବାଲି ମାନେ ବାହାରି ଗଲେ ଫୁଲ ବିକବାର୍ ଲାଗି ଇନ୍ଦ୍ର ଦରବାରକେ। ତ ଦେଖୁନ୍, ଫୁଲ ବିକୁଛନ୍ ଆମର ସବୁ ଫୁଲବାଲି ମାନେ। କୃଷ୍ଣ ହେ। ହରି ହେ। ତାପରେ ଇନ୍ଦ୍ର ଦରବାରରୁ ଟିକେ ଏନ୍ତା ପ୍ରୋଗ୍ରାମ ସରଲା ଆମରଟା, ମିଷ୍ଟର ଡାନ୍ସ ବି ସରଲା। ତାରପରେ ଦେଖୁନ୍, ଆମେ ପଲେଇ ଆସଲୁ ଟିକେ ମୀନା ବଜାରକେ, ଯେନ୍ଟା କି ତାର ସାମନାରେ ସାଙ୍ଗେ ସାଙ୍ଗେ ଲାଗିଥିଲା, ଲାଗି କରି ହେଇଥିଲା ଇନ୍ଦ୍ର ଦରବାରର। ତ କାଣା ଅଛେ, ଚାଲୁନ୍ ଆପଣଙ୍କୁ ଦେଖାମି, କେନ୍ କେନ୍ ଦୁଲି ଅଛେ ଆଉ କେନ୍ତା କାଣା ମିଲୁଛେ ମୀନା ବଜାରରେ, ସବୁ ଆପଣଙ୍କୁ ସେ ମୁଇଁ ସେୟାର କରମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଆଉ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା ତ ପ୍ଲିଜ ଲାଇକ୍ ଟେ କରବେ, କମେଣ୍ଟ କରବେ, ସେୟାର କରିଦେବେ। ଆମର ଆୱାଜ ଟିକେ ନା ଇଆଡ଼େ ସିଆଡ଼େ, କାଲି ମୋ ଟଟି ବସି ଯାଇଛେ, ଆଉ ଟଟି ଦରଦ କରୁଛେ ବହୁତ ଫ୍ରେଣ୍ଡ। କଥା ଲାଗୁଛେ, ଫିର୍ ବି ବହୁତ ଦରଦ କରୁଛେ। ତ ମୁଇଁ ଦେଖିବି କୁନୁ ନିନି ଗୁଟେ ପୁରା ଥିଲା, ତ ବହୁତ ସୁନ୍ଦର ଡାନ୍ସ କରସି ଫ୍ରେଣ୍ଡ। ମୁଇଁ ଆପଣଙ୍କୁ କେବେ ତାର ଭିଡ଼ିଓ, ଡାନ୍ସ ଭିଡ଼ିଓ ଦେଖାମି। ଆଉ ତାର ମମି ଥିଲେ ସାଇଡ୍ରେ। ଆଉ ଇନ ନା ସଙ୍ଗ ବି ସାଡ଼େ ବାଜିଥିଲା, ତ ଭଏସ ଓଭର ଦେବାର୍କେ ମତେ ପଡୁଛେ। ଆଉ ସେନ ବି କହଲାଟେ ବି କିଛି ନାଇଁ ଶୁଭବାର୍ ମୋର୍ ଆୱାଜ ଲାଗି, ମତେ ଆୱାଜ ବସି ଯାଇଛେ, ତ ସେଥିର୍ଲାଗି। ତ ଆଉ କଥା ଲାଗଲେ ବି ଟିକେ ଦରଦ କରୁଛେ ତଣ୍ଟିଟା ମୋର୍। ତ ଫ୍ରେଣ୍ଡ, ଦେଖୁନ୍ କାଣା ଅଛି ଯେ ଆପଣ ଖାଇବାର ଇନ ସବୁ ଜିନିଷ୍ ମିଲୁଥିଲା। ତାର ସାଙ୍ଗେ ଦୁଲି ମାନେ ମେନ୍ କରି ଜାଣା ମିଲୁଲା, ଗଦି ଥିବାଟା କମ୍ପଲସରି ଏ। ତାପରେ ଦେଖୁନ୍, ଏଇଟା ଛୋଟ ଛୋଟ ବୋଟ୍ ମାନେ ଥିଲା, ଯେନ୍ କି ଛୁଆ ମାନେ ଥିଲେ। ଆଉ ଇଆଡ଼େ ଦେଖୁନ୍, ଆମର ମିଷ୍ଟି ବି ପୁରା ତାର ଡ୍ରେସ୍ ଆରେ ଶୋଇ ନେଇଥିଲି, ତ ସେଇଟା ଚେଞ୍ଜ କରି ସାରିଛେ ଆଉ ଆଇସ୍କ୍ରିମ୍ ଖାଉଛେ। ତାର ବି ଆୱାଜ ଏନ୍ତା ହଉଛେ, ଫିର୍ ବି ସେ ଆଇସ୍କ୍ରିମ୍ ଖାଉଛେ, କାଁ କହେବ କହ। ପାପାର ପରି ଆରେ ବା, ତାର ବାପା କେନ୍ ଦଉଛନ୍ ନା। ତ ତାପରେ ଦେଖୁନ୍, ଆଗକେ ମୁଇଁ ଦେଖଉଛେଁ, ଆଗକେ ନା ବ୍ରେକ୍ ଡ୍ୟାନ୍ସ ଥିଲା, ତାପରେ ଆମର ଥିଲା କାଁ କହେସନ୍ କି, ଡଙ୍ଗା ଥିଲା, ତାପରେ ଛୋଟ ଛୁଆମାନଙ୍କର କାର୍, ଜାଣା ଥିସି ଛୋଟ ଛୋଟ ଛୁଆମାନଙ୍କରଟା ସବୁ ଦେଖୁନ୍ ଅଛେ ଏଇଟା। ମୁଇଁ ତ ବସିଛେଁ, ବହୁତ ବସିଛେଁ। ଆପଣମାନେ ବଇଛନ୍ କି ନାଇଁ ଯେ କହେବେ କି ଆପଣଙ୍କୁ ଦୁଲି ଡର ଲାଗ୍ସି ଯେ। ମତେ ଡର ଲାଗ୍ସି, ବାକି ସବୁ ଦୁଲି ମାନେ ଡର ଲାଗ୍ସି, ବାକି ମୁଇଁ ସବୁ ଦୁଲି ବସିଛେଁ, ମତେ ମଜା ଲାଗ୍ସି। ଡର ସାଙ୍ଗେ ମଜା ବି ଲୟ। ଟିକେ ଡରସି, ତାପରେ ମଜା ଏନ୍ଜୟ ବି କରସି। ତ ଦେଖଉଛେଁ, ତାପରେ ଫ୍ରେଣ୍ଡ, ସାଡ଼େ ନା ବସିଥିଲେ ମୀନା ବଜାର, ଯେନ୍ଟା କି ମୁଇଁ ପଛେ ଯାକ ଦେଖିଲି, ଭିଡ଼ିଓରେ ଦେଖୁଛେଁ, ଆକ୍ଚୁଆଲି ରିଅଲରେ ପଛେ ଯାକ ଦେଖିଲି, କ୍ୟୁଟ୍ ଛୁଆ ଗୁଟେ ବସିଥିଲା। ତାପରେ ଦେଖଉଛେଁ କି ଲେହେଟି କିଏ କିଏ ବସବ କେ ଦେଖ। ଆଉ ନା ଫ୍ରେଣ୍ଡ, ପ୍ରୋଗ୍ରାମ ଆହୁରି 2 ଦିନ ହେବା ତାଲି। ଏଇଟା 24 ତାରିଖ ଭିଡ଼ିଓ, ଯେନ୍ଟା କି ଆଜିର ଭିଡ଼ିଓ ଫ୍ରାଇଡେର। ଆଉ କାଲି ପରଦିନ 2 ଦିନ ହେବା ତାଲି ପ୍ରୋଗ୍ରାମ, ଯେନ୍ଟା କି 25-26 ତାରିଖ ଯାକ ସରବା। ତ ଆପଣ ଆସିକରି ଆରାମସେ ଭଗବାନଙ୍କର ଦର୍ଶନ କରିପାରବେ, ଆଉ ଇନ୍ଦ୍ର ଦରବାର ଦେଖିପାରବେ, ଡାନ୍ସ ପ୍ରୋଗ୍ରାମ ମାନେ ହଉଛେ, ବହୁତ ସାରା ସୁନ୍ଦର ସୁନ୍ଦର ଡାନ୍ସ ମାନେ କରୁଛନ୍। ତ ଆସୁନ୍ ଥରେ ଆଉ ବୁଲି କରି ଯାଉନ୍, ମୀନା ବଜାର ବି ଅଛେ, ତାର ସେ ବହୁତ ଶସ୍ତା ଶସ୍ତା ସାମାନ ବି ଅଛେ। ତ ଫ୍ରେଣ୍ଡ, ତାପରେ ଦେଖୁନ୍ ଆମେ ପଲେଇ ଆସ୍ଲୁ ଏଇଟା ମଣ୍ଡପ ନିକେ, ଆମର ଗୋବର୍ଦ୍ଧନ ଭଗବାନଙ୍କର ମଣ୍ଡପ ନିକେ ପଲେଇ ଆସ୍ଲୁ। ଆଉ ଭାଇନା ସେନ୍ତା ହଉଛେ ଏଠି। ଭଗବାନଙ୍କର ମୂର୍ତ୍ତି ବହୁତ ସୁନ୍ଦର ଦିଶୁଥିଲା ଫ୍ରେଣ୍ଡ। ଦେଖୁନ୍, ଏଇଟା ଆମର ନନ୍ଦଲାଲା ଅନ୍, ଯେ କି ବହୁତ ସୁନ୍ଦର ଗାଈ ଉପରେ ଏନ୍ତା ବସିଛନ୍ ଆଉ ଗୋବର୍ଦ୍ଧନ ପର୍ବତ କେ ତାଙ୍କର ଚିନି ଆଙ୍ଗୁଠିରେ ଧରିଛନ୍। ଆଉ ତା ମାନେ ଏକଲା ନାଇଁ, ତାଙ୍କର ସାଙ୍ଗେ ତାଙ୍କର ସଖା ମାନେ ଅଛନ୍। ଦେଖୁନ୍, ସଖା ସଖୀ ମାନେ ଦୁଇ ସାଇଡ୍ ରେ ଅଛନ୍। ଆଉ ଇନୁ ନା ମାଉସୀ ଗୁଟେ ପ୍ରସାଦ ଦଉଥିଲେ ଏଇଟା, ଆଉ ତାର ସାଙ୍ଗେ ନା ଟିକା ବି ଲଗେଇ ଦଉଥିଲେ ଛୁଆମାନକୁ। ସତ୍ କହେମି ତ ମତେ କହବାର୍ ବୋଲେ ଭଗବାନଙ୍କ କହବାର୍ ହିମ୍ମତ ନାଇଁ ନା, ମୋର୍ ତଣ୍ଟି ପୁରା ବହୁତ ଖରଖର ହଉଛେ, ଦରଦ କରୁଛେ। ବାକି ଆପଣଙ୍କ ସାଙ୍ଗେ ସେୟାର କରବାର୍ ଲାଗି ଖାଲି ମୁଇଁ ଭିଡ଼ିଓଟା ଏଇଟା ବନଉଛେଁ। ଜ୍ୟୋତିରା କାଣା କହୁଥିଲା, ଆମେ କଲେଜ ଡ୍ରେସ୍‌ରେ ଆସିଛୁଁ, କାଣା କହୁଥିଲା। ତ ଚାଲନ୍ ପହଲା ଦେଖାମି ଆମର ମେହେଜିମଙ୍କର ପହଲା ଜାଗା, ଯେନ୍ଟା କି ହଉଛେ 10 ଟଙ୍କିଆ ସାମାନ। ତ ଇନ ଦେଖୁନ୍, 10 ଟଙ୍କିଆ ସାମାନ ବହୁତ ଭଲ୍ ଭଲ୍ ଜିନିଷ୍ ମାନେ ଥିଲା ଫ୍ରେଣ୍ଡ, ବାକି ମୁଇଁ କିଛି ନାଇଁ ଆନି ଭିତରୁ। କ୍ଲଚର୍ ମାନେ ଏସବୁ ବି ବହୁତ ସୁନ୍ଦର ସୁନ୍ଦର, ମୁଇଁ ଖାଲି ଦେଖବାର୍ ଲାଗି ଯାଇଥିଲି କାଣା କାଣା ଅଛି ବୋଲିକରି। ଯେନ୍‌କେ ଗଲେ ତ ଘିନୁଛେଁ ନା, ସେଥିର୍ଲାଗି ମନା ଅଛେ ମତେ ଘିନବାର୍‌ଟା, ଯେନ୍ଟା ବେଶୀ ଦରକାର ସେଟା ଘିନ୍ମି ମାତ୍ର। ତ ଦେଖୁନ୍, ଫିର୍ ବି ତ ମନ୍ ଲାଲଚେସି, କାଁ କରବ, ଥିଲା ଜିନିଷ୍ ବି ଦେଖବାର୍‌କେ ମନ୍ ଲାଗ୍ସି। ଟୁକେଲ୍ ମଙ୍କର ହେଟା ଗୁଟେ ଏନ। ତ ଦେଖୁନ୍, ଇଆଡ଼େ ଇୟରିଙ୍ଗ ମାନେ ବହୁତ ସୁନ୍ଦର ସୁନ୍ଦରଟା ଥିଲା ଫ୍ରେଣ୍ଡ, ଲିପଷ୍ଟିକ୍, ଇୟରିଙ୍ଗ, ପର୍ସ ମାନେ, ଆଉ ବହୁତ ସାରା ଷ୍ଟଲ୍ ମାନେ ଥିଲା ମୀନା ବୋଲେ ଆମର ଫେନ୍ସି ଦୁକାନର, ଯେନେ କି ମୁଇଁ ଅଧା ହି ବୁଲି ପାରଲି, କାଏଁ କି ଆମକୁ ଆସବାର୍ ପଡ଼ଲା, ତ ସେଥିର୍ଲାଗି। ତ ଦେଖୁନ୍, ଇନ ଆମର ଜ୍ୟୋତି ଆଉ ଏଇଟା ମିଷ୍ଟି କାଣା ମୁଦି ମୁଦା ଦେଖୁଥିଲା। ଆଉ ମିଷ୍ଟିକେ ଜାଣା ହେଲେ ଯେନ୍ ହେଲେ ଗୁଟେ ଘିନବାର୍ ତାକେ ଦରକାର ପଡୁଛେ, ଜାଣା ହେଲେ ଦେଖବା ତାଣା ମନ୍ ସବୁ ଜାଗାନେ ଘିନମି, ଏଇଟା ଘିନମି, ସେଟା ଘିନମି କରୁଛେ। ତାପରେ ଦେଖୁନ୍, ଆହୁରି ଷ୍ଟଲ୍ ମାନେ ଥିଲା, ବେଶୀ କରି ଇୟରିଙ୍ଗ ମାନେ ଥିଲା, ଭଲ୍ ଭଲ୍ଟା ଥିଲା। ତ ଆପଣ ଆସୁନ୍ ଆଉ ଥରେ ବୁଲି କରି ଯାଉନ୍, ଦେଖି କରି ଯାଉନ୍, ବୁଲବାର୍ ଥିନ୍ କେନ ପଇସା ଲାଗୁଛେ ଫ୍ରେଣ୍ଡ। ତ ଏଇଟା କପ୍, ପ୍ଲେଟ୍ ମାନେ ସବୁ ଥିଲା, ଚାମଚ ମାନେ 10 ଟଙ୍କା ଲେଖାଁ ଥିଲା। ତ ଆଗକେ ଆଉ କାଣା ଅଛେ ଦେଖଉଛେଁ, ବହୁତ ସାରା ଦୁକାନ ମାନେ ଅଛେ। ତ ମୁଇଁ ଟିକେ ଟିକେ ଖାଲି ଭିଡ଼ିଓ ବନେଇ ଦେଇଛେଁ, ବେଶୀ ତ ନାଇଁ ବନେଇ, ବସ୍ ଜଷ୍ଟ ଛୋଟ ଭିଡ଼ିଓ ଗୁଟେ। ତ ଫ୍ରେଣ୍ଡ, ଆଜିର ଭିଡ଼ିଓ ଏତ୍କି। ଆପଣଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ବତାବି, ଭଲ୍ ଲାଗଲେ ଲାଇକ୍ ଗୁଟେ କରିଦେବେ।